ମକେ କାଁ ହାପର ମାରୁଛେ କି ରେ? ଏଇଟା କେନ୍ ଆଡ଼େ ଆଇନୁ ବୋ? କେନ୍ ଆଡ଼େ? ଆ, ଭଲ୍ ଜାଗା ଗୋଟେ ବସ, ଆ। ଏଇଟା ରାତି ତଲେ ଖାଲେ ପଡୁଛୁ। ହେନ୍ତା। ନମସ୍କାର ଭାଇ ମାନେ। ଏ, ନି, ଇ ଲଗେ ନି ଉଛଲା, ଇ ଲଗେ ନି ଉଛଲା, ଇ ଲଗେ ଚାଲ, ନମସ୍କାର। ନମସ୍କାର ଦର୍ଶକ ବନ୍ଧୁ। ନମସ୍କାର। ଆପଣ ମାନକେ ଯେ କ୍ୟାମେରା ଖଡ଼େ ଦୂରେ ହଉଛେ କି, ଇଆଡ଼କେ ଟିକେ ଆନ। ଆପଣ ଆର ଜୁହାର କରମୁ। ନମସ୍କାର ଦର୍ଶକ ବନ୍ଧୁ, ଆପଣ ମାନକେ ସ୍ୱାଗତ ଅଛେ। ଆଉ ଆଜିର ଭିଡିଓରେ ଆମେ ଚର୍ଚ୍ଚା କର୍ମା, ଆସ ଖୋଚୋ ଖୋଚୋ ମାରି ଦେମା ଗୋ ଢେକିଆ କଲ। ଇଟା ଚର୍ଚ୍ଚା ନାଇଁ କରୁ, ଆଜି ଭଲ୍ ଚର୍ଚ୍ଚାଟେ କର୍ମା। ଯେତେ ବି ଆମର୍ ୟୁଜର ମାନେ, ସପୋର୍ଟର ମାନେ, ଯେତେ ବି ଆମର୍ ଭାଇ ମାନେ ଅଛନ୍, ହଁ, ଆଉ ଭଉଣୀ ମାନେ ବି, ବିଲକୁଲ। ସବୁ ଲୋକ କହୁଛନ୍ ଆମକେ ସପୋର୍ଟ କର, ସପୋର୍ଟ କର ବୋଲୁଛନ୍। କେନ୍ ଭାବରେ ସପୋର୍ଟ କରିବାର? ତାକର୍ ଲାଗି କିଛି ପ୍ଲାନିଂ କେନ୍ତା କଲେ ହେବା? ସପୋର୍ଟ ବୋଲେ କାଣା ହେସି କି ଆମେ କୌଣସି ଲୋକକେ ତାର ଭିଡିଓଟାକେ ନେଇ କରି ଆମେ ଡୁଏଟ୍ କଲେ କି ଇ ଭାଇକେ ସପୋର୍ଟ କର ବୋଲି ଆମେ ଭିଡିଓରେ କହିଲେ ଗୁଟେ ଲୋକ ସପୋର୍ଟ ନାଇଁ କରେ। ବିଲକୁଲ। ଆମେ କୌଣସି ବ୍ରହ୍ମା ନୁହେଁ ଆସି ଯେ ଏଟାକେ ସପୋର୍ଟ କର ବୋଲିଦେଲେ ଆମର କଥା ମାନି ଲୋକ ସପୋର୍ଟ କରିଦେବେ। ଆମକେ ତ ଲାଇକ୍ ଦୁଇଟା ପାଇବା ଆମକେ ଭିଡ଼ ପଡ଼ି ଯାଉଛି। ତ ମୁସ୍କିଲ ପଡ଼ି ଯାଉଛେ। ଏଟା ଯାହାର ମେହନତ ସେ ଏକା ମେହନତ କରବାକେ ପଡ଼ସି। ଆମେ ବି ଆଜକେ ସମସ୍ତଙ୍କର ପ୍ୟାର ଆଶୀର୍ବାଦର millions like, 100K plus followers ହେଇ ସାରିଛନ୍, ସମସ୍ତଙ୍କର ପ୍ୟାର ଆଶୀର୍ବାଦ ସେଟା। ତ ବିଲକୁଲ। ଆମକେ କାଣା କରବାକେ ପଡ଼ବା କି ଆମେ ସେମାନକେ କେନ୍ତା କଲେ ତାଙ୍କର ଭିଡିଓଟା ଆଗକେ ଯାଇ ପାରବା କି କେନ୍ତା କଲେ ଭାଇରାଲ ନାଇଁ ପାରବା, ସେ ବିଲକୁଲ, ସେ କଥାଟା ମୁଇଁ ବି ଚାହୁଛେଁ। ନାଇଁ, ସେ ଉପରେ ଆଜି ଆମେ ଯେତେ ବି ଅଛନ୍ ନ୍ୟୁ ୟୁଜର୍ସ, ସେମାନକେ ଆମେ ଆଜି କିଛି ଆମର ତରଫ ଯାହା ଆମର ଏକ୍ସପିରିଏନ୍ସ ହିସାବେ ସେମାନକେ ଆମେ କିଛି ଜଣାମା। ଜଣାମା। ଦେଖୁନ୍ ବନ୍ଧୁଗଣ, ଯାହା ଆମର ତରଫରୁ ହେଇପାରବା ଆମେ ହେଲ୍ପ କରମୁ, ଯେହେତୁ କି ଜୀବନ ଗୁଟେ ବଞ୍ଚିଛେ। ବିଲକୁଲ, ବିଲକୁଲ। ତ ଆଜି ଗୋଟେ ଅଧେ ଭିଡିଓ ଆପଣମାନଙ୍କର ଫର୍ you ପେଜ୍‌ରେ ଗଲା ଟିକଟକ୍‌ର ବୋଲି ଆମକେ ଯାହା ଟିକେ ଅଧେ ଆପଣମାନେ ଟିକଟକ୍ ମାଧ୍ୟମରୁ ଚିହ୍ନି ପାରିଛନ୍। କାଁ ବୋଲଛନ୍ ଆଜ୍ଞା? ବିଲକୁଲ ରାଇଟ୍ କଥା ହୋ। ତ ସେ କଥାର ଲାଗି ଆମେ ଆପଣମାନକେ ଯାହା ଅଛେ ଆମର ତରଫରୁ ହେଲ୍ପ କର୍ମା। ଦେଖୁନ୍, ଭିଡିଓ କ୍ୟାଟାଗୋରିଜ ବି ବହୁତ ପ୍ରକାର ରହୁଛେ। ଅନେକ ପ୍ରକାର ଆସୁଛେ। ଯେହେତୁ କି ଆମର କମେଡି କରୁଛୁଁ, ଡାନ୍ସିଂ ଅଛେ। ଡାନ୍ସିଂ ଅଛେ, ଆକ୍ଟିଂ ଅଛେ, ଅନେକ ପ୍ରକାର। ଆଉ ଡାନ୍ସିଂ ତ ଆମକେ ଲାଞ୍ଜ ମୁଡ଼ କିଛି ନି ଆସେ, ଆପଣ ଜାନିଛନ୍। ବିଲକୁଲ ନାଇଁ। ଡାନ୍ସିଂ ଭିଡିଓ ଛାଡ଼ି କରି ଜାନୁଛନ୍ ଯେ କେତେ ଲାଇକ୍ ଆର୍ କମେଣ୍ଟ ପଡୁଛେ ଯେ। ଆମେ ବି ଡାନ୍ସିଂ, ଲିପସିଂ ଏନ୍ତା ନାଇଁ ଯେ ସମସ୍ତେ କମେଡି କର କି ସମସ୍ତେ ଡାନ୍ସିଂ କରନ୍, ଯାହାର ଦ୍ୱାରା ଯେନ୍ଟା ହେଇପାରୁଛେ, ସେ ଲାଗି ଚେଷ୍ଟା କଲେ ହେବା। ବିଲକୁଲ, ଯେନ୍ ଯେନ୍ ଜିନିଷରେ ଟ୍ୟାଲେଣ୍ଟ ଧରିଛେ, ଯେନ୍ ବେଲେ ତାର ହୁନର ଅଛେ, ବିଲକୁଲ। ସେ ଜିନିଷ ସେ ତାକେ ଦେଖାବାର ଅଛେ ତାର ଟ୍ୟାଲେଣ୍ଟ। ବେସ୍, ଆମେ ଛୋଟ ବେଲୁ ଆମେ ମଜାକ ମସ୍ତି କରି ଆସୁଛୁଁ ବୋଲି କମେଡି ଭିଡିଓ ଫାଲ ଫାଲ କରି ଉଚଲାଲା ବାକି ଚେଷ୍ଟା କରି ଦେଖୁଛୁଁ। ବିଲକୁଲ, ଇଟା ଗୁଟେ ରାଇଟ୍ କଥା କହେଲେ ଆଜ୍ଞା ଆପଣ। ଭାଲୁର ରିସେ ବରା ଧାନ ଖାଇସେ ବୋଲେ ନାଇଁ ହୁଏ। ନାଇଁ ହୁଏ, ନାଇଁ ହୁଏ। ଯେନ୍ତା କି ଆମେ ଆର୍ ଏଛେନ୍ ଡାନ୍ସ କରମୁ ବୋଲେ ହେବା କେଁ? ନାଇଁ କାମ ଦିଏ। କଥା ଦି ପଦ ଖଡ଼େ ଅଧେ ଜାନୁଛୁଁ, ଭୁରୁଲ ଭୁରୁଲ ହଉଛୁଁ, ସେଟାକେ ଦେଖିକରି ଆପଣ ମାନଙ୍କର ପ୍ୟାର ଆଉ ସପୋର୍ଟ ମିଲୁଛେ, ବହୁତ ବଡ଼ ଜିନିଷ ହେ, ଆର୍ ବହୁତ ବଡ଼। ଆମେ ବଡ଼ କଥା କି ଖୁବ୍ ବଢ଼ିଆ କଥା ତ ଆମେ ନାଇଁ କହେବା। କିନ୍ତୁ ଆପଣ ମାନେ ଖୁସି ହଉଛନ୍, ଆମକେ ଲାଇକ୍ସ ଦଉଛନ୍, ବିଲକୁଲ। କମେଣ୍ଟରେ ଲେଖୁଛନ୍ "ଏକ ନମ୍ବର ଦାଦା" ବୋଲି, ସେତି ଆମର ପେଟ ଭରଲା ନାଇଁ ହୋ, ଆଉ କାଣା ଦରକାର? ବିଲକୁଲ, ବିଲକୁଲ। ମୁଇଁ ତ ଭାବି ବି ନି ଥାଇ ଏତେ ପ୍ୟାର ଆଉ ସପୋର୍ଟ ମିଲବା ତାଙ୍କର। ବିଲକୁଲ କଥା। ବିଲକୁଲ। ଆର୍ ଚାଲୁଛୁଁ, ଇଟା ଆମର କ୍ୟାମେରାମ୍ୟାନ ହିଟି ପଡ଼ିଥିଲା ନେ। ଗୋମୁତ କେ ସବ୍ ମାରି ଆନଲୁ ନା। ଇଟା। ହଁ? ତ ଆମେ ଚାହେସୁଁ ଯେ ଆମର ଯେନ୍ ଭାଇମାନେ ବି ଅଛନ୍, ଇମାନେ ଜାଣା ହଉଛେ, ଦେଖୁନ୍, ଆମେ କମେଡି ଭିଡିଓ କରସୁଁ, ଡାଇଲଗ୍ସ ରଖସୁଁ, ଓନ୍ ଭଏସ୍ ଦେସୁଁ, ତ ଆମର ଭିଡିଓ